ଇଥର ରାସନ କାର୍ଡ଼ର ଚିନ୍ତା ଗଲା। ଯେତ୍କି ବି ଆମେ ଆବେଦନ କରିଥିଲେ ଆଜ୍ଞା, ଇ ରାସନ କାର୍ଡ଼ଟା ନୂଆ କରି ଆବେଦନ ଯେନ୍ ଆଜ୍ଞାମାନେ କରିଥିଲେ, ତାଙ୍କର ପୁରା ଏକଦମ ପୁରା ଚିନ୍ତା ଫ୍ରି। ଯାହାକି ଆଜି ବିଧାନସଭାରେ କହିଦେଇଛନ୍, ଇ ସେପ୍ଟେମ୍ବର ମାସନେ ଏଖା ଆପଣମାନେ ନୂଆ ରାସନ କାର୍ଡ଼ଟେ ପାଇପାରବେ। ଯେତ୍କି ଆଜ୍ଞାମାନେ ଆବେଦନ କରିଥିଲେ, ସେମାନେ ଆଜ୍ଞା କମ୍ପଲସରି ନୂଆ ରାସନ କାର୍ଡ଼ ପାଇବେ। ତାର୍ ସଙ୍ଗେ ସଙ୍ଗେ ଯେନ୍ ଆଜ୍ଞାମାନେ ଏବେ ପତେ ଆବେଦନ ନେଇ କରବାର୍ ନୂଆ ରାସନ କାର୍ଡ଼, ନିହାତି ଆପଣମାନେ ନିକଟସ୍ଥ CSC centre କିମ୍ବା ମୋବାଇଲରେ ବି ଆପଣମାନେ ଆବେଦନ କରିପାରବେ। ଯଦି ଆପଣମାନେ ମୋବାଇଲରେ ଆବେଦନ କରବା ଲାଗି ଚାହୁଁଛନ୍, ତେବେ ତାହେଲେ ଆଜ୍ଞା ଆମର ଡିସ୍କ୍ରିପ୍ସନରେ ଭିଡ଼ିଓ ମିଲିଯିବା, ସେ ଭିଡ଼ିଓ ଦେଖିକରି ଆରାମସେ ଆପଣମାନେ ଘରେ ବସିକରି ନିଜର ମୋବାଇଲରେ ଆବେଦନ କରିପାରବେ। ସେ ଭିଡ଼ିଓଟା ମୁଇଁ ଆମର ଡିସ୍କ୍ରିପ୍ସନର ତଲେ ଦେଇଛେଁ, ଭିଡ଼ିଓର ତଲେ ଅଛେ, ସେ ଭିଡ଼ିଓକେ ଦେଖିପାରବେ। ନାଇଁ ହେଲେ ମୁଇଁ ଲାଷ୍ଟକେ ଭିଡ଼ିଓର I button ଏନ୍ତା ତରାକେ ଗୁଟେ ଆପଣଙ୍କ ମଦିନେ ଗୁଟେ ଲେଖିଦେବା, ଭିଡ଼ିଓର ସରଲା ପିରିୟଡ଼ରେ ସେ ଜାଗାରେ ଆପଣମାନେ ଦେଖିପାରବେ, ରାସନ କାର୍ଡ଼ଟା ଆପଣମାନେ ଆବେଦନ କରିପାରବେ ସେନେ କ୍ଲିକ୍ କରି କରି। ତ ଆସନ୍ ଏବେ ମେନ୍ ଟପିକ୍ ଉପରେ ଆଲୋଚନା କର୍ମା। ତାର ଆଗରୁ ଯଦି ପହଲା କରି ଚ୍ୟାନେଲକେ ଯଦି ଦେଖୁଥିବେ, ନିହାତି ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। କାଁ ଯେ ଦେଖୁନ୍, ଏନ୍ତା ଅପଡେଟ୍ ଆରାମସେ ଆପଣମାନେ ଦେଖବା ଲାଗି ପାଇପାରବେ, ସଠିକ୍ ସୂଚନାଟା ଆପଣମାନେ ଜାଣବା ଲାଗି ପାଇପାରବେ। ତ ସେଥିଲାଗି ବିନା ସ୍କିପ୍ କରି ଭିଡ଼ିଓକେ ଦେଖୁନ୍, ଯାହା ବି ଆମେ ଅପଡେଟ୍ ଦେମୁ ଆପଣଙ୍କର କାମରେ ଆସବା ଆଜ୍ଞା। ତାପରେ ଯେ କିସନ୍ ଆପଣ ଭିଡ଼ିଓ ଦେଖିଲାର ଗୋଟେ ମୂଲ୍ୟ ରହିବା, ଅଯଥା ଟାଇମ୍ ପାସ୍ କଲେ କାଇଁ କାମ ଦେବା? ଆପଣମାନେ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ସେପ୍ଟେମ୍ବର ସୁଦ୍ଧା ହିତାଧିକାରୀଙ୍କୁ ନୂଆ ରାସନ କାର୍ଡ଼ ଦିଆଯିବ। ବିଧାନସଭାରେ ମନ୍ତ୍ରୀଙ୍କ ସୂଚନା ଯେନ୍ଟାକି ଦେଇଛନ୍। ଆର୍ ନ୍ୟୁଜ୍ ହିସାବେ ଯଦି ଆମେ ଆଲୋଚନା କର୍ମା, ସକାଳ ନ୍ୟୁଜ୍ରେ ଯେନ୍ଟାକି ପ୍ରୋଭାଇଡ଼ ହେଇଛେ, ଆଉ ତାରିଖ ଯଦି ଆମେ ଦେଖମା 4 ସେପ୍ଟେମ୍ବର 2024 ଆଜିର ପେପରରେ, ଆର୍ 11:39 AM ଯେନ୍ଟାକି ଏବେକର ଯେନ୍ଟାକି ପୋଷ୍ଟ ହେଇଛେ। ରାଜ୍ୟର ହିତାଧିକାରୀଙ୍କୁ ସେପ୍ଟେମ୍ବର ସୁଦ୍ଧା ନୂଆ ରାସନ କାର୍ଡ଼ ଦିଆଯିବ। ଏ ନେଇ ଆଜି ବିଧାନସଭାରେ ସୂଚନା ଦେଇଛନ୍ତି ରାଜ୍ୟ ଖାଦ୍ୟ ଯୋଗାଣ ଓ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର। ଆଜି ବିଧାନସଭାରେ ମନ୍ତ୍ରୀ କହିଛନ୍ତି, ରାଜ୍ୟର ଖାଦ୍ୟ ସୁରକ୍ଷା ଯୋଜନାର ହିତାଧିକାରୀଙ୍କୁ ତଥ୍ୟାବଳୀରୁ ସ୍ୱଚ୍ଛ ଓ ପାରଦର୍ଶୀ କରିବା ଉଦ୍ଦେଶ୍ୟରେ ଆଧାର ଭିତ୍ତିକ e-KYC ଯାଞ୍ଚ ପ୍ରକ୍ରିୟା ଚାଲିଛି। ଏଥିସହିତ ନୂଆ କାର୍ଡ଼ ପାଇଁ ଆବେଦନ ମଧ୍ୟ ଜାରି ରହିଛି। ମନେ ରଖନ୍, ଯଦି ଆପଣମାନେ ନୂଆ କରି ଯଦି ଆବେଦନ କରବାର ଅଛେ, ନିହାତି ଭାବରେ ଆପଣମାନେ ମୋବାଇଲରେ ବି ଆବେଦନ କରିପାରବେ। ତାର ଭିଡ଼ିଓ ବି ଆମେ ଡିସ୍କ୍ରିପ୍ସନରେ ଦେଇଦେଇଛୁଁ। ତାର ସଙ୍ଗେ ସଙ୍ଗେ ଦେଖନ୍, ଯେନ୍ଟାକି ଆପଣମାନେ ଆଗରୁ ବି ଆବେଦନ କରିଛନ୍, ଆପଣମାନେ ବହୁତ ଶୀଘ୍ର ନୂଆ ରାସନ କାର୍ଡ଼ଟେ ପାଇପାରବେ ଆଜ୍ଞା। ତ ସେଥିଲାଗି ଆପଣଙ୍କ e-KYCଟା ଯାଞ୍ଚ ହେବା, ଯାଞ୍ଚ ହେଲା ପରେ ଆପଣମାନଙ୍କର ନୂଆ ରାସନ କାର୍ଡ଼ଟେ ପାଇପାରବେ। ଆଉ ଏନେ ବି ମେନସନ୍ କରାଯାଏ, ପ୍ରକ୍ରିୟା ଶେଷ ହେବା ପରେ ସେପ୍ଟେମ୍ବର ସୁଦ୍ଧା ହିତାଧିକାରୀଙ୍କୁ ନୂଆ ରାସନ କାର୍ଡ଼ ଦିଆଯିବ। ଇ ମାସ ସବୁ ସରିଗଲା ପରେ ଏକା ଆପଣମାନେ ଆମର ଇ ମାସ ଭିତରେ ଏକା ଆପଣମାନେ ନୂଆ ରାସନ କାର୍ଡ଼ଟା ପାଇବେ। ସୂଚନାଯୋଗ୍ୟ, ବର୍ତ୍ତମାନ ରାଜ୍ୟରେ ଜାତୀୟ ଖାଦ୍ୟ ସୁରକ୍ଷା ଆଇନ ଅଧୀନରେ 92.66 ଲକ୍ଷ ପରିବାର, 3,25,93,875 ଜଣ ହିତାଧିକାରୀ ଓ ରାଜ୍ୟ ଖାଦ୍ୟ ସୁରକ୍ଷା ଯୋଜନାରେ 3.15 ଲକ୍ଷ ପରିବାର, 10.2 ଲକ୍ଷ ହିତାଧିକାରୀ ଉପକୃତ ହେଉଛନ୍ତି। ଏବେ ଏହି ଦୁଇଟି ଯୋଜନାରେ ସାମିଲ ହେବା ପାଇଁ ଆହୁରି 9 ଲକ୍ଷ ଆବେଦନ ହୋଇଛି। ନୂଆ ହିତାଧିକାରୀ ଚୟନ ପାଇଁ ସରକାର 12ଟି ମାନଦଣ୍ଡ ଓ ଅଯୋଗ୍ୟଙ୍କୁ ବାଦ୍ ଦେବା ପାଇଁ 10ଟି ମାନଦଣ୍ଡ ନିର୍ଦ୍ଧାରଣ କରିଛନ୍ତି। ଜିଲ୍ଲା ସ୍ତରରେ ବିଭାଗୀୟ କର୍ମଚାରୀମାନଙ୍କ ଦ୍ୱାରା ଏହାର ଉପଯୁକ୍ତ ତଦନ୍ତ କରାଯାଇ ଯୋଗ୍ୟ ବିବେଚିତ ଆବେଦନକାରୀଙ୍କୁ ଏଥିରେ ସାମିଲ କରାଯିବ। ମନେ ରଖନ୍, ପ୍ରକୃତରେ ଆପଣ ଯଦି ଯୋଗ୍ୟ ଅଛନ୍, ଆପଣ ଘରେ ଯଦି ଟ୍ରାକ୍ଟର ନାଇନା, 5 ଏକରରୁ ଯଦି କମ୍ ଜମି ଅଛେ, କିମ୍ବା ଆପଣଙ୍କର ପରିବାରରେ ଦୁଇ ମହଲା ତିନି ମହଲା ବିଲ୍ଡିଂ ନାଇନା, କିମ୍ବା ଆପଣଙ୍କର ପରିବାରରେ ଆଜ୍ଞା କୌଣସି ଲୋକ୍ ଚାକିରି ନାଇଁ କରବା, ତେବେ ତାହେଲେ ଆପଣ ଇ ରାସନ କାର୍ଡ଼ଟେ ପାଇପାରବେ। ଆର୍ ବିକଳାଙ୍ଗମାନଙ୍କର ଲାଗି ବହୁତ ବଡ଼ ବ୍ୟବସ୍ଥା ଅଛେ, ସେମାନକେ ଫଟାଫଟ ସାଙ୍ଗେ ସାଙ୍ଗେ ଆପଣକେ ପାଇଯିବେ ଆଜ୍ଞା। ତ ସେଥିଲାଗି ଘରେ ଇ ସବୁ ସୁବିଧା ମାନେ ଅଛେ, ମାନେ କିଛି ଆପଣ ଯଦି ଗରିବ ଆର୍ ନିହାତି ଯଦି ଆପଣମାନେ ଯଦି ଅଲଗା ରାସନ କାର୍ଡ଼ ଲାଗି ଆବେଦନ କରିଛନ୍, ତାହେଲେ ଆପଣମାନେ ସୁନିଶ୍ଚିତ ଭାବରେ ଯାହାକି ଆମର ଓଡ଼ିଶା ଗଭର୍ନମେଣ୍ଟ ଆପଣକେ ନୂଆ ରାସନ କାର୍ଡ଼ଟେ ଦେବେ ଆଜ୍ଞା। ଯାହାକି ବହୁତ ବର୍ଷ ହେଲା ଯେନ୍ ଆଜ୍ଞାମାନେ ଆବେଦନ କରୁଥିଲେ, ଦେଖମୁ ବୋଲେ 2018-19 ମସିହାରେ ବି ବହୁତ ସାରା ପେଣ୍ଡିଂ ଥିଲା। ତ ସେ ପେଣ୍ଡିଂଟା ଏବେ ବହୁତ ଶୀଘ୍ର ଦୂର ହେଇଯିବା, ଯେନ୍ଟାକି ଓଡ଼ିଶା ଗଭର୍ନମେଣ୍ଟ ଇ ଭଳିଆ ସୂଚନା ଦେଇଛନ୍। ତ ଆଗାମୀ ଦିନରେ ଆପଣମାନେ ରାସନ କାର୍ଡ଼ ପାଇବା ଲାଗି ଯଦି ଚାହୁଁଛନ୍, ଯଦି କିମ୍ବା ଏ ପତେ ଯଦି ଆବେଦନ ନାଇଁ କରବା, ତେବେ ତାହେଲେ ଆଜ୍ଞା ଆପଣମାନେ CSC centre କିମ୍ବା ଆମର ଏ ଭିଡ଼ିଓରେ ଆପଣମାନେ କ୍ଲିକ୍ ବ୍ୟାକ୍ କରି କରି ଯାହାକି ଦେଖିପାରବେ, ଯେନ୍ଟାକି ଆପଣଙ୍କ ସ୍କ୍ରିନ୍ର ସାମ୍ନାରେ ଗୋଟେ ଦେଖୁଥିବା ଏଇ ଭିଡ଼ିଓଟେ, ଏଇ ଭିଡ଼ିଓକେ କ୍ଲିକ୍ କରି କରି ଆପଣମାନେ ଆରାମସେ ଆବେଦନ କରିପାରବେ। ତ ଦର୍ଶକ ବନ୍ଧୁ, ଏଇଟା ଥିଲା ଆପଣଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ। ପହଲା ଯଦି ଦେଖୁଥିବେ, ଚ୍ୟାନେଲ୍ ସବସ୍କ୍ରାଇବ୍ କରିଦିଅନ୍, ଯାହା ବି ଆମେ ଅପଡେଟ୍ ଦେମୁ ଆରାମସେ ଘରେ ବସିକି ଦେଖବା ଲାଗି ପାଇପାରବେ।